Guys, welcome to my new vlog video. ଆରୁ ଇଟା ହଉଛେ ଆମର୍ ଗାଁର ନଜାରା, ଯେନ୍ତା କି ଆଜି ପାଲି ପଡ଼ିଗଲା ଆମର୍ ଗାଁର। ତ ଗାଇ ଛେଲ୍ ଚରାବା ଲାଗି ପଲେଇ ଆସିଛେ। ଦେଖୁଛ ତ, ହାତେ ବାଡ଼ି ଅଛେ, ଛତା ଅଛେ, ପଛ୍ ଆଡ଼େ ଧରିଛେ, ପାଣି ପୁଣା ଅଛେ। ଗାଇସ୍, ସେଟା ବର୍ଷା ହେଇଗଲେ ବହୁତ ହଇରାଣ ହେଇଯାଇ ହେବା। ତ ଦେଖ, ଇଆଡ଼େ ଗାଇ ଛେଲ୍ ଅଛନ୍, ଭିତରେ ବି ବହୁତ ପନି ହେଇଛନ୍। ଆମେ ଚାର୍ ଲୋକ୍ ହେଇଛୁ, ଲେକିନ୍ ନାଇଁ ପାରୁଛୁ। ତ ଇଆଡ଼େ ଆର୍ ଗଲା ନା। ଦେଖ, ଇଆଡ଼େ ପଲାଲେ ବହୁତ ହଇରାଣ ଲାଗି ଯାଉଛେ। ଗଲା ବର୍ଷ ତ ବହୁତ ହଇରାଣ ହେଲି। ସାୟଦ ଏଇ ବର୍ଷ ଆଜି ଗୋଟେ ଦିନ ଅଛେ, ଗୋଟେ ଘର ଗୋଟେ ଦିନ ଚରାସନ୍ ଆମର୍ ଆଡ଼େ। ତାପରେ କାଲକେ ଅଲଗା ଲୋକ୍ ଚରାବେ। ଏଟା ଆମର୍ ଗୋଟେ ଘରର ଲାଗି ଏତ୍କି ଆଣିଛୁ, ଦୁଇ ଲୋକ୍ ଭଡ଼ାରେ ନେଇଛୁ। ଭଡ଼ାରେ ବୋଲେ ପଇସା ଦେଇଛୁ ହୋ, ସେମାନେ ଚରାବା ଲାଗି ଆସିଲେ। ତ ଆର୍ କାଣା ଗାଇସ୍, ଆଜି ମୁଇଁ ଭାବୁଥିଲି ଗାଇ ଚରା କେନ୍ତା କରି ଦେଖାବି ଆପଣମାନକେ ବୋଲି, ଯେ ଯାହା ହଉ ଆଜି ଗାଇ ଚରାବା ଲାଗି ଚାନ୍ସ ବି ମିଲଲା। ଦୁଃଖ ବି ଲାଗୁଛେ ଆର୍ ଖୁସ୍ ବି ଲାଗୁଛେ। ଖୁସ୍ କାଏଁ ଯେ ଲାଗୁଛେ, ଆପଣମାନକେ ଦେଖେଇ ପାରୁଛେ। ଦୁଃଖ କାଏଁ ଯେ ଲାଗୁଛେ, ବଡ଼େ ହିନସ୍ତା ହେଇ ଗାଇ ଚରାବାକୁ ପଡୁଛେ। ତ ଆର୍ କାଣା, ଆଗକେ ଟିକେ ଗାଇ ମନ ପଳେଇ ଯାଉଛନ୍, ଖେଦି। ହୋ ଗାଇ। ତ ଗାଇସ୍, ଏଟା ତ ପଦା ଜାଗା ହେଲେ, ମାନେ ଖୋଲା ଜାଗା ହୋ। କିଏ କିଏ ନାଇଁ ବି ବୁଝିପାରୁଥିବେ ପଦା ବୋଲେ କାଣା। ତ ଖୋଲା ଜାଗା ଏଟା। ହେ ଭିତରୁନ ଆମେ ଆଣିଛୁ, କେନ୍ତା ଲାଗୁ ନାଇଁ ଥିବ ଭାବ। ଜାଲିରେ ଏନ ଯେତେ କଟା ଅଛେ ନା, ଯେ ବର୍ତ୍ତିବା ସେ ଏକା ବର୍ତ୍ତିବା। ତ ଏ ଭିତରୁନ ଆନଲୁ, ଏ ଭିତରୁନ ଆସିକରି ଏନ ଜଷ୍ଟ ଟିକେ ଟାଇମ୍ ମିଲଲା। ଏବେ ଯାହା ଟାଇମ୍ ମିଲୁଛେ ବୋଲେ ଭ୍ଲଗ୍ ବନଉଛେ, ନାଇଁ ତ ଗାଇ ଚରାବା ଲାଗି ଟିକେ ଟାଇମ୍ ବି ନାଇଁ ମିଲେ। ଏଆଡ଼େ ଥେ ଥେ, ସେଆଡ଼େ ଥେ ଥେ, କାଣା କରବ ଭାଇ? ଦେଖୁଛ, ଏଆଡ଼େ ଆର୍ ଦୁଇଟା ଗଲେନ, ଏମନକେ ଆର୍ ଖେଦବ। ତ କାଣା କର୍ମା କୁହ? ଦେଖ ଗାଇସ୍, ଏମାନଙ୍କର ଇଆଡ଼େ ଲଭ୍ ଚକର ଚାଲିଛେ, ହେଥିର୍ ଲାଗି ପଛକେ ଅଛନ୍। ହେଁ? ଏଇ! କାଣା କରୁଛ ବୋ? ଚାଲ! ଚାଲ! ଇଆଡ଼େ ରୋହିତ ଆସିଛେ ବୋଲେ ନାଇଁ ଜାନି ପାରୁଛନ୍ ଆଡ଼େ ଏମାନେ। ହେଇ! ଇଟା କାଣା ବୁଢ଼ୀ ମାଇ ଯିବା କିରି ହେଇଯାଉଛେ ରେ? ହେଇ! ଚାଲ, ଚାଲ। ବୁଆ, ଏମନକେ ଯେ ସମ୍ଭାଲବା ସେ ହିଁ ସମ୍ଭାଲବା ହୋ। ଏଟା ରହେଲା ଆରୁ। କାଇ! କାଣା କରୁଛେ କା? ଯିବା କାକେ ପଡ଼ବା। ପାସ୍କେ ନେଇ ଗଲେ, ସ୍ୱାଗତ ନେଇ କଲେ ନେଇ ମାନନ୍ ଏମାନେ। ଦେଖୁଛ ତ, ପାଖକେ ଆସଲା ଲାଗି ଗଲା, ନେଇ ହେଲେ मैं कौन हूँ। ସେଲା ରେ ତା ସାରେଙ୍ଗି ବଜେଇ ଦେମା ରାତକେ। ଗାଇସ୍, ଆପଣମାନେ ଭାବୁଥିବେ ଏଟା କାଏଁ ଖାଲ୍ ବୋଲି। ଇ ଖାଲ୍ ହଉଛେ, ଏଟା କନ୍ଦା। ଏନ କନ୍ଦା ମିଲସି, ଜଙ୍ଗଲ କନ୍ଦା, ବହୁତ ଭଲ୍ ଲାଗ୍ସି ହୋ। ଗାଇସ୍, ଏବେ ଏଟା ଭଲୁଆ ଗଛକେ ପଲେଇ ଆସ୍ଲୁ। କାଜୁ ଗଛ, ଭଲୁଆ ବୋଲେ କାଜୁ ଗଛ ଏଟା। ଏ ଦେଖ, କେତେ ବଡ଼ ମହୁ ଅଛେ ଏନ। ଏ ଦେଖ। ତ ବୁଆ ଗୋ, ଏଟା କେନ୍ କେନ୍ ଆଡ଼େ କେନ୍ଦ୍ରି କରି ପଲେଇ ଆସ୍ଲି, ମୁଇଁ ବି ନାଇଁ ଜାଣି ପାରୁଛେ। अरे यार, और कितना दूर जाना पड़ेगा हमको? तो କେନ୍ତା କେନ୍ତା लग गया है। ଇଟା ବାଟ୍, ଏଟା ହଉଛେ ବେଲ୍ କଠା। କଟା, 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 କଟା। ଇଆଡ଼େ ଏକା ଛିକଲବାକେ ପଡ଼ବା, ଆର ବାଟ୍ ନାଇଁ ନା। ଓଇ ମା। ତ ଗାଇସ୍, ଦେଖୁଛ, ଏଟା ହଉଛେ ଆମର ଛେଲ୍। Oh my God! ବାଃ, ଏବେ ଗୋଟେ ଜାଗାକେ ଆସ୍ଲୁ। ଇ ଜାଗାନେ ଆମେ ବୋରିଆ ମାଂସ କାଟି କରି ଖାଇଥିଲୁ, ଏ ଗଛ ତଲେ। ଉପରକେ ଆସନ୍, ମୁଇଁ ଉପରେ ଅଛେ। ରୋହିତ is ଉପରେ। ଗାଇସ୍, ଯାହା ଭାବୁଥିଲି ତାହା ହିଁ ହେଲା। ଯେନ୍ଟାକି ଡରୁଥିଲି ସେଟା ହିଁ ହେଲା, ବୁଝିଲ ତ? ଏତେ ଜଙ୍ଗଲରେ ଆସଲି ଯେ ଚପଲ ଛିଡ଼ିଗଲା। କେନ୍ ଷ୍ଟାଇଲରେ ବାନ୍ଧିଛେ ଦେଖବ କାଏଁ, କେନ୍ତା ଆଡଜଷ୍ଟ କରବାକୁ ପଡ଼ିଛେ। ଏନଟା ଛିଡ଼ିଗଲା, ସିଆଡ଼୍ ରସି ତିଏ ବାନ୍ଧିଛେ। କାଣା କର୍ମା ଆରୁ? ଏ ଦେଖ, ଏ ଶଲା ଗାଈ ମାନକର୍ ଲାଗି ଏତେ ହଇରାଣ। ତ ଗାଇସ୍, ବହୁତ ଟାୟାର୍ଡ ଲାଗି ଯାଉଛେ, ମୁଣ୍ଡ ବି ବଥା ହେଇଯାଉଛେ। ଗାଈ ଗାଈ ଛେଲ୍ ଛେଲ୍ କରି କରି କେତେ ଖେତି ବୁଲବ ନନଷ୍ଟପ୍? ବୁଲଲ କେନ୍ ଘରକେ କାମ ଗଲେ ବୋଲି ବି ନନଷ୍ଟପ୍ ଏମିତି ନାଇଁ କରେ। ହେ, ମଣିଷ ମରବା କି ଯିବା କୁହ। ଏବେ ଉପରୁ ଆସିଲେ, ଏ ତଲକେ ଯିମୁ, ତଲୁନ ଆର୍ ଉପରକେ ଆସମୁ, ଆରୁ ଆଗକେ ଯିମୁ। କାଣା କର୍ମା କୁହ? ବହୁତ ସସ୍ ବି ଲାଗୁଛେ, ପାନି ଖରାପ ପାନି ଅଣା ହେଇଛେ। କାଣା କର୍ମା? ତ ଦେଖମା ଯଦି ଅଲଗା କିଛି ସିନେରୀ। ମୋର୍ ତ ଚପଲ ତ ଛିଡ଼ିଗଲା ଦେଖଲେ, ଆରୁ ବହୁତ ଆଡଜଷ୍ଟରେ ଦୌଡ଼ି ଦୌଡ଼ା ବାନ୍ଧି କରି ଚାଲୁଛେ। ଏବେ କାହିଁ ଯିବ ଆରୁ, ଖାଇବା ଲାଗି ବି ସମୟ ନାଇଁ। ଜଷ୍ଟ ଟିକେ ଏଟା ମୁଇଁ ବିଶ୍ରାମ ନେଇଛେ, ଆରୁ ନନଷ୍ଟପ୍ ନା ଖାଲି ବୁଲବାଟା। କାଣା କରବା ଗାଇସ୍, ସିଆଡ଼େ ଛେଲ୍ ମାନେ ବି ପଲାଲେ। ହଉ, ଦେଖମା ଆର୍ କିଛି ସିନେରୀ ଆସଲେ ଆପଣମାନକେ ଦେଖାମି। ଏବେ ଖାଇବା ଲାଗି ବସଲି, ଖାଇ ସାରିଲିନ। ଆରୁ ଖାଇ ସାରିଲି, ଦେଖ ଆମର ଜରିନେ ଭାତ ପଠେଇ ଦେଇଥିଲେ ବାବା। ଇଟା ହଉଛେ ଭାତ, କାଣା ବଡ଼ି, ଆଲୁ ଆରୁ କୋବି ମିକ୍ସ କରାହେଇଥିଲା। ଆର୍ ପଠା ହେଇଥିଲା। ଏବେ ଆମର୍ ଛୋଟ୍ଟା ଖାଇସାରି କରି ହେନ ଫିକି ଦେଲାନ। ମୁଇଁ ବି ଖାଇ ସାରିଲିନ, ଏଟା ଅଧା ବଲକି ଯାଇଛେ ଯେ ନାଇଁ ଖାଇ ପାରେ ନା। ତ ଏନ ଟିକେ ବିଶ୍ରାମ ନେଇଛୁ। ବାପାରେ, କେନ୍ତା ଜଙ୍ଗଲ ଅଛେ, ଜଙ୍ଗଲ ଭିତରେ କେତେ ଚରାବ? ତ ଏବେ ଏତେ ଟିକେ ବିଶ୍ରାମ ନେଲା ପରେ ଯିମୁ ସେ ଆଗକେ। ଗାଇସ୍, ଫାଇନାଲି ଗାଁ ପାଖାପାଖି ପଲେଇ ଆସଲୁନ। 5 ବଜେ ଯିମୁ। ଆରୁ ଏଟା ତ ଗାଁ ପାଖରେ ଅଛେ, ଫିର୍ ବି ଇଆଡ଼େ ନାଇଁ ଯାଇ ହୁଏ। ହେ ଆଗକେ ଦେଖୁଛ, ହେ ଆଡ଼କେ ଯାଇ ହେଇକିନା ଯାଇ ହେବା। ସିଧା ହେ ଆଡ଼ୁ କେନ୍ଦ୍ରି କର ଡାଇରେକ୍ଟ ବସ୍ତି ଅଛେ, ବସ୍ତିକେ ଯିମା। ତ ଏବେ ଗାଈ ଛେଲ୍ ଗୋଟେ ପଲେଇ ଯାଉଥିଲା ନା, କେତେ କଷ୍ଟରେ ଚିକି ପାରଲି ରେ। ଆରୁ ବର୍ଷା ଭୟଙ୍କର ହେଲା ଗାଇସ୍, ଯେନ୍ତା ବର୍ଷା ହେଲା ଯେ ମୁଇଁ କାନ୍ଦି ପକଉଥିଲି ନା, ଜାହାଲି ଭିତରେ ପନି ହେଇକରି। କାଣା କରବ କୁହ? ବାଃ, ଧନ୍ୟବାଦ। ଗାଈ ଚରାବା ଦିନେ ଚରାଲେ ହିଁ ଜାଣବ ଯେ ଗାଈ ଚରାବାଟା କେନ୍ତା ଲାଗ୍ସି। ଆର୍ କାଣା ଗାଇସ୍, ମୁଇଁ ତ କହେମି ଆରୁ ଏତ୍କି। ସବକେ କେନ୍ତା ଲାଗଲା ମୋର୍ ଭିଡିଓ ଆଜିର ଯେନ୍ ଗାଈ ଚରାବାଟା? ମୁଇଁ ତ ବହୁତ କଷ୍ଟ ପାଇଲି, ଫିର୍ ବି ଆପଣମାନଙ୍କର ଖୁସି ଲାଗି କାଣା କର୍ମା, ଗୋଟେ ଭିଡିଓ ବନାଲେ ତ ମତେ ବି ଖୁସ୍, ତମକେ ବି ଖୁସ୍। ଓ ମାଇ ଗଡ୍। ତ ଏବେ କାଣା, ଏବେ ଯିମା। ଦେଖ, ଗାଈ ଛେଲ୍ ମାନେ ପାଖେ ପଲେଇ ଆସିଲେନ। ଇନୁ ଉପରକେ ହେଇକରି ହିଆଡ଼େ ଯାଇ ହେବା। ତ ଗାଇସ୍, ହଁ, ଗୋଟେ ଛୋଟିଆ ସିନେରୀ ଗୋଟେ ଦେଖାମି। ସିନେରୀ ମାନେ ଗୋଟେ ଛୋଟିଆ ଘର୍ ଗୋଟେ। ଆମର ଇଆଡ଼େ କି ନାଇଁ ଚାଷବାସ କଲେ କି ନାଇଁ ଏନ୍ତି କରି ରହେସନ୍। ଦେଖଉଛେ ରୁହ। ଏଟା ହଉଛେ ଦେଖୁଥିବ ଯେ କି ଏନ ଯେତେ ବି ଚାଷ କରବେ ନାଇଁ କାଏଁ, ଏନ ଯେତେ ଚାଷ କରଲା ପରେ କି ନାଇଁ, ଏ ମାକଡ଼ ମୁକଡ଼ ଖାଇଦେବେ କି ଗାଈ ଛେଲ୍ ଖାଇଦେବେ ବୋଲି ଏନ୍ତା ଗୋଟେ କୁଡ଼ିଆ ବନାସନ୍। ଦେଖ ଭିତରେ କେନ୍ତା ଅଛେ। ଏନ ରାନ୍ଧିକିନା ଖାଉଥିଲେ, ଶୋଉଥିଲେ ଏନ ବି ସବୁ କିଛି। ଓହୋ, ମହାପ୍ରଭୁ ମାନେ ପଲେଇ ଆସଲ କାଏଁ ରେ ଇଆଡ଼େ ଆରୁ? ହାଇ! ଚାଲ। ଚାଲ। ତ ଗାଇସ୍, ସରଲା। ଏବେ ଏନୁନ୍ ଏଆଡ଼େ ଯିମୁ, ଗଲା ପରେ ଡାଇରେକ୍ଟ ଘରକେ ଯିମାଟା। ଆରୁ ଆଜିର ଭିଡିଓର କେନ୍ତା କାଣା କିଛି କ୍ୱାଲିଟି ଥିଲା ଟିକେ କହେବ, ଭଲସେ କମେଣ୍ଟ ଗୋଟେ ଦେବ, ଯେନ୍ତା କି ମତେ ବି ଖୁସ୍ ଲାଗ୍ବା ହୋ। ଆର୍ କାଣା କହେବି, ଏତ୍କି ନା, ବାଏ ବାଏ।